ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ଆର୍ ଆଜି କିଛି ନି କରବା ତାଲ୍, ଭାତ ଟିକେ ହେଇଛେ ଖାଲି, ଆର୍ ଦାଇଲ ଦୁଲି ବି ନି ବସାବା ତାଲ୍, ସରି, ବସେଇଛେଁ, ପରଝିବା ନି ତ। ଆର୍ ହେଲାନ କି ନି ହେଲାନ ବି ଦେଖବାନି। ଯାଉଛେଁ ମୁଇଁ ଦାଇଲ ଟିକେ ଦେଖମି, ହେଇଥିବା ବେଲେ ପରଝି ଦେଇଥିମି। ଆର୍ ଆମର୍ ଘରେ ତ କିଏ ନି ନ, ହେଲେ ଆମେ ତିନି ଜଣ ମାଏ ପିଲା ତିନିଟା ଅଛୁ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ କାଣା କରୁଛେଁ ବୋଲୁନ୍। ଏଇଟା ଶାଗ୍ ଟିକେ ଘିନି ଆନିଥିଲି ଯେ ମୁଇଁ ତାହାକେ ବାଛି ବୁଛା ଦେଇକରି କିନି ଭଲ୍ ଭାବେ ରଖିଦେଇଛେଁ। ଆର୍ ଏତ୍କି ଖାଲି ମଇଲା ବାହାରଲା 20 ଟଙ୍କାର ଶାଗ୍, ବାକି କିଛି କିଛି ନାଇଁ। ଏଟା ପତର ପତର କରି ତାହାକେ କିନି ବାହାର କରିକରି ରଖିଦେଇଛେଁ। ଏଟା ଯାଉଛେଁ ରାନ୍ଧମି ସେଟାକେ। ଦାଇଲ୍ ବି ହେଇଗଲାନ, ଆରୁ ସିଝି ଯାଇଛେ, ମୁଇଁ ଯାଉଛେଁ ତାହାକେ ପରଝି ଦେମି। ଆଜି ବୁଇ ନି ନ କିନି, ସେଥିର୍ଲାଗି କିନି ମୁଇଁ ମିର୍ଚାକେ ତିନ୍ ଚାର୍ ଖଣ୍ଡ କରି କରି କୁଟକୁଟି କରି ପରଝି ଦେଇଛେଁ ଦାଇଲ୍ରେ। କିଛି ବେଲେ ମୁଇଁ ତାହାକେ ଚାଉଲ୍ ଟିକେ ଏଟା ବତୁରେଇ ଦେଇଛେଁ। ମୁଇଁ ଯାଉଛେଁ ଲେସୁନ୍ ଦୁଇଟା ଛଡ଼େଇକରି କିନି ଏଥିରେ ଦେଇକରି ଫେର୍ ବାଟ୍ମି। ଆର୍ ରାଏସ୍ ଦୁଇଟା ପୋଡ଼ି ଯାଇଛେ ଯେ କେନ୍ତା କଲା କଲା ଦିଶୁଛେ। ଜିରା, ଧନିଆ, ଅଦା, ଲେସୁନ୍, ମିର୍ଚା କିନି ସବୁ ମିଶେଇକରି ମୁଇଁ ତାହାକେ ପିଠଉ ବାଟ୍ମି ଯାଉଛେଁ ଚାଉଲ୍। ଏ ପିଠଉକେ ବାଟି ଦେଇକି ରଖିଦେଲିନ, ଦେଖୁନ୍। ଶାଗ୍ ରାନ୍ଧମି, ତାହାକେ କିନି କାଟି କୁଟା କରି ଧୁଇ ଧୁଆ କରି ଛାନି ଦେଇକି ରଖିଦେଇଛେଁ। ଦେଇଦେମି ଲେସୁନ୍ ଟିକେ, ମିର୍ଚା ଦୁଇଟାକେ କିନି ଛୋଟ୍ ଛୋଟ୍ କରିଦେଇଛେଁ। ସୁର୍ଷୋ ଆର୍ ମିର୍ଚା ଦେଇଦେଲି। ହେଇ ଆଇଲାନ ବେଲେ ମୁଇଁ ସେଥିରେ କିନି ଗୁରସ୍, ଗରମ ଗୁରସ୍ ଟିକେ ଦେଇଦେମି। ଶାଗ୍ ହେଇଗଲାନ, ତାହାକେ ଇଟା ଏଥିରେ କାଢ଼ିଦେମି। ଆର୍ ଏଥିରେ କିନି କୁବିକେ ଗୁଲେଇ ଦେମି, କୁବି ଭାଜ୍ମି। କର୍ଲା ଛାନିଦେମି, ପୁଟଲ୍ ଛାନ୍ମି ଆର୍ କୁବିକେ ଭାଜିଦେମି ତାୱାରେ। ରେଡ଼ି ହେଇଗଲା ଶାଗ୍। ଏଥିରେ ଯେତେ ଲାଗ୍ବା ପିଠଉକେ ଦେଇଦେମି। କମ୍ ନ ଭାଜ୍ମି କିନି, ହେଥିର୍ଲାଗି। ଏଥିରେ ତ ମସଲା ମୁସଲି ସବୁ ଦେଇଛେଁ, ଆର୍ କିଛି ଦେବାକେ ନି ପଡ଼େନ। ଆର୍ ଏଥିରେ ଖାଲି ନୁନ୍ ଆର୍ ହଲ୍ଦି ଦେଇଦେମି, ଯେତେ ଲାଗ୍ବା ଏଥିରେ। ମିର୍ଚାକେ ବି କିନି ବହୁତ୍ ଟେ ବାଟି ଦେଇଛେଁ, 8-10ଟା ବେଲେ ମୁଇଁ ଆର୍ ହେଥିର୍ଲାଗି ନି ଦେବାର୍ନ, ମିର୍ଚା ଗୁଣ୍ଡ ବି ନି ଦିଆନ। ଭଲ୍ ଭାବେ ସବୁ ମିଶେଇ ଦେଲି, ଆରୁ କିନି ଏଟାକେ ତାୱାରେ ଭାଜିଦେମି ହେଦେ। ତେଲ୍ ବି ବସେଇ ଦେଇଛେଁ, ବେଲେ କିନି ମୁଇଁ ପୁଟଲ୍କେ ବି କାଟିଛେଁ, ଆରୁ କର୍ଲା ଯାଉଛେଁ କାଟ୍ମି, ନି କାଟ୍ବା ତେ, ତାହାକେ ଛାନିଦେମି ନ। ମୁଇଁ ତାହାକେ ଉଲ୍ଟେଇ ପୁଲ୍ଟେଇ କରି ରଖିଦେଲି ନ ଏଟା, ଆର୍ ଟିକେ ମସମସା ହଉ ଆର୍ ପାଏନ୍ ଟିକେ ଶୁଖିଗଲେ ଯେ କିନି ତାହାକେ ରଖିଦେମି। ଶାଗ୍ ତ ହେଇଯାଇଥିଲା ନ, ଆର୍ ଏଇଟା କାଲି ରାତିର ତରକାରୀ ଟିକେ ଥିଲା, ଆଲୁ ଆର୍ ପୁଟଲ୍ କରି। ଏଇଟା ମୁଇଁ କୁବିକେ ଭାଜି ଦେଇ ସାରିଲି ନ, ଆର୍ ଗୁଟେ ବସେଇ ଦେଇଛେଁ। ଆରୁ କିନି ଇଆଡ଼େ ତେଲ୍ ଟିକେ ବସେଇ ଦେଇଛେଁ ଏଇଟା। ଆରୁ ଆଲୁ, ସରି, ପୁଟଲ୍ ଆରୁ କର୍ଲା କରିକିନି ମୁଇଁ ତାହାକେ ନୁନ୍ ହଲ୍ଦି ଯେତେ ଲାଗ୍ବାର୍ କଥା ଦେଇ ଦୁଆ ଦେଇକରି ମୁଇଁ ତାହାକେ ଗୁଲେଇ ରଖିଦେଇଛେଁ। ଆଉ ଏଟାକେ ଛାନିଦେମି। ଗୁଟେ ଥିରେ ନ ସବୁ ରଖିଦେଇଛେଁ। ଏଇଟା କର୍ଲା, ପୁଟଲ୍ ଆରୁ କୁବି କରି। ଆର୍ ଇଆଡ଼େ ଟିକେ ପିଠଉ ଟିକେ ଅଗଲି ଆଜି ନି ରଖାନ ବଇଲି, ଆର୍ ତାହାକେ କଡି ଟିକେ ଭାଜି ଦେଇଛେଁ। ଆର୍ ଆଜିର୍ ଭିଡିଓକେ ମୁଇଁ ଏନେ ରଖୁଛେଁ।